ନମସ୍କାର, ମୋର୍ ନାଁ ଅଛେ ମୋହନ। ଇ ଦିୱାଲୀ ପରବ୍ ନେ ବିରି ପିଠା ଖାଇକରି ପେଟ୍ ନା ଖାବା ଗୀତ୍ ଗୋଟେ ଲିଖଲି ଅଛେ। ଯଦି ତମକେ ମନକେ ଆଇସି ବୋଲେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଯଦି ମୋର୍ କିଛି ଭୁଲ୍ ଭୁଟକା ଅଛେ ବୋଲେ ଭାଇମାନେ କ୍ଷମା କରିଦେବ। ଆମର୍ ମାମା ଘରେ ଦିୱାଲୀ ଖାଇକେ ମୁଇଁ ଯାଇରେଲି କାଲି। ମତେ ଦେଖି ରାଗ୍ ଚଟନି ବାଟିଦେଲା ମୋର୍ ଗେଲେଇ ଶାଲି। ଯେତେ ମନା କଲେ ନାଇଁ ମାନୁଛେ, ଆନି ଦେଉଛେ ଡାଲି। ଇ ଚଟନିର୍ ପିଠାକେ ଘରେ ନେଇ ଯା। ଇ ପିଠା ଇ ଚଟନି ବେଶୀ ଖାଇଦେଲି, ପେଟ୍ ନସେଇ ଦେଲା। ଇ ପିଠା ଇ ଚଟନି ସୁଆଦକେ ଖାଇଲି, ପେଟ୍ ନସେଇ ଦେଲା। ଇ ପିଠା ଖାଇକରି ଝାଡ଼ା ବସି ବସି ମୋର୍ ଦିନ ବୁଡ଼ିଲା।